ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ଥିବେ। ଦେଖୁଛ, ଆମର୍ ଗାଁରେ କିନି ଏନ୍ତା ସକାଲ ହେସି, ପୁରା କୋଲାହଲ ବାଲା। ଆର୍ ଆଏଜ୍ କିନି ମୋର୍ ପିଲା ଚାହା ବନେଇଛେ, ଦେଖୁଛ କିନି? ନାଇଁ, ତଲେ ରଖ, ତରଲି ଗଲେ ବେଲୁର ଖଟ। ତ ବହୁତ ଥଣ୍ଡା ଲାଗୁଛେ, ତ ଆମେ କିନି ପିଠା, ତ ମତେ ଜଣେ କିନି ଇ ପିଠା କମେଣ୍ଟ କରିଥିଲେ ଯେ ଦିଦି, ତମେ ଗୁଟେ ଫାର୍ଷ୍ଟ ଟାଇମ୍ ଏନ୍ତା ଲୋକଟେ ଯେନ୍କି ସୁଖା ଚୁନାରେ ପିଠା ବନେଇଦେଲ ବୋଲିକରି। ତ ବହୁତ ଭଲ୍ ବନିଛେ ଆକ୍ଚୁଆଲି। ଟେଷ୍ଟ ବି ବହୁତ ଭଲ୍ ଅଛେ। ଟିକେ ବିଲୁଆ ନିବୁଆ ବିସ୍କୁଟ। ଆର୍ ଲେଦେକ୍ ଲେଦେକ୍ କରସି କେନ୍ କେନ୍ ପିଠା ଲେଦେକ୍ ଲେଦେକ୍ କରସି? ଯେନ୍ଟା କଚା କଚା ଅରସା, ସେଟା ଲେଦେକ୍ ଲେଦେକ୍ କରସି ନି। କାକେ ଦେଲେ ମୁଇଁ ବିସ୍କୁଟ? ମୁଇଁ ଖାଇ। ନାସ୍ତା। ଏଟା ଆୟୁ ଏ କି ଦାଦା ଏ? ଦାଦା। କାଁ ସେ ଆୟୁ ଏଲୁ? ଆୟୁ। କାଁ ଆୟୁ ଏଲୁ? ଦାଦା। ଆଏଜ୍ ନୁ ଯେନ୍ତା କି ମୁଇଁ କିନି। ଦିଦେ ଆୟୁ, ଦିଦେ। ମିକ୍ସଚର ଦଉଛେଁ ତତେ। ଏମା, ହେତ୍କି ଗୁରା ମିକ୍ସଚର ନେବୁ ଯେ ମୁଇଁ କାଣା ସେ ଖାଇମି? ଚାଲ, ତଲେ ବସ, ଚାଲ। କେନ୍ତା ଲାଗୁଛେ? ବିସ୍କୁଟ ଦେ। ବିସ୍କୁଟ କାଣା ଥିସି? ଏ ମା, ବିସ୍କୁଟ ଚାବିତ ଲାଗୁଛେ। ଶୀତ୍ ମାସର୍ କିନି ଇଟା ହିଁ ମଜା ଏ। ଆର୍ ଶୀତ୍ ମାସେ କିନି ଆମେ ସବୁ ଜିନିଷ୍ ଦୁଆରେ ହିଁ ହେସି। ପାଖାପାଖି 90% ସବୁ କାମ୍ ଆମେ ଦୁଆରେ କରସୁଁ, ରାନ୍ଧବାରୁ ନେଇକରି ଖାଏବାର୍ ତକ୍। କେବେ କେବେ ଆମେ ଦୁଆରେ ବି ଟିକେ ଟିକେ ଉଣ୍ଡି ପକାସୁଁ, ଖାଲି ରାତି ନା କିନି ଥଣ୍ଡା ଲାଗ୍ସି ବୋଲିକରି ଆମେ ଘରେ ଶୁଇସୁଁ, ନାହେଲେ ତ ଦୁଆରେ ବି ଶୁଇ ପକାତୁଁ। ହେଥିର୍ ଲାଗି ପରେ ମୋର୍ ଫେଭରେଟ୍ ମାସ୍ ପରେ ଶୀତ୍ ମାସ୍, ଆର୍ କାଣା ତାଲି। ତ ଆମେ ଦୁଆରେ ଚାହା ପିଇସୁଁ, ଦୁଆରେ ଭାତ୍ ଖାଏସୁଁ, ଦୁଆରେ ରାନ୍ଧସୁଁ, ଦୁଆରେ କୁରି ହେସୁଁ, ଦୁଆରେ ସବୁ କାମ୍ ଆମର୍ କିନି ଦୁଆରେ ହେସି। ତ ଆମେ ତିନି ମା ଛୁଆ ଏକା ସାଙ୍ଗେ ବସିକରି ଆମେ ଚାହା ପିଇଦେଲୁ। ଆଏଜ୍ କିଛି ବି ନାଇଁ ବନାଲି ନା, ବିସ୍କୁଟ ମିକ୍ସଚର ସାଙ୍ଗେ। ଆୟୁ କହୁଥିଲା ଯେ ମୁଇଁ ଯିମି ବ୍ରେଡ୍ ଚପ୍ ଘିନି ବୋଲିକରି, ତ ତାହାକେ ଗୁଟେ ଥର କ୍ଲାସ୍ ଲଗେଇଦେଲି। ଡେଲି ଡେଲି ଖଉଛୁ, କାଣା ହେଲା? ତ କାଲି ବନା ହେଇଥିଲା କାଏଁ ଯେ ଫେର୍ ଆଏଜ୍ ବିସ୍କୁଟ ମିକ୍ସଚର ସାଙ୍ଗେ ଖାଇଦେଲେ, ହେ ସବୁ ଜିନିଷ୍ କେ ସାଇଡ୍ ଦେଲେ କେନ୍ତା ହେସି? ଥିଲାଟା ଥିବା ନା, ଆର୍ ତମେ ଘିନି ଘିନି ଫେର୍ ଖାଉଥିବ, ଅଲଗ୍ ସେ ପଇସା ଦରକାର ତମମାନକେ। ଚାଲ୍, ଇଟା ସାଙ୍ଗେ ଚାହା ପିଇମା, ଯା ଚାହା ବନାବୁ ବୋଲିକରି ଗୁଟେ ଥର କ୍ଲାସ୍ ଲଗେଇଦେନି, ଚାହା ବନେଇକରି ଆନିଦେଲା ଆମର୍ ପିଲା, ଜାନିଛ। ତାପରେ କିନି ଆମେ ତିନି ଜଣ ଖାଇ ପକାଲୁ, ଅଂଶିକାକେ ବି ଟିକେ କ୍ଲାସ୍ ଲଗେଇଦେନି, କାଏଁଥିର୍ ଲାଗି ଜାନିଛ କିନି, ଆୟୁ ଏ କି ଦାଦା ଏ, ଦାଦା ଏ କି ଆୟୁ ଏ? ତାପରେ କିନି ସେ କହେଲା, ନାଇଁ, ଆୟୁ ଦାଦା ଏ ବେଲା। ତ ତାପରେ କିନି ମୁଇଁ ଚାହା ପାଏନ୍ ପିଇ ସାରଲା ପରେ ଆସିଗଲି ଘରକେ। ସକାଲେ କିନି ମୁଇଁ ଜିନିଷ୍ ଗୁଟେ ବାହାର୍ କଲି ତ ପଲଙ୍କେ କିନି, ହେଥିର୍ ଲାଗି ମୁଇଁ ସବୁ ଜିନିଷ୍ କେ ଘୁଚେଇ ଦେଇଥିଲି। ତ ମୁଇଁ ଆୟୁକେ କହେଲି ଯେ, ଧନ, ତୁଇ ଇଟାକେ ଟିକେ ଉଛେଇ ଦେବୁ, ମୁଇଁ ଗାଧି ଯାଉଛେଁ। ତ ସେ ଉଛାବା କାଣା କି କାଣା କରୁଥିଲା ଯେ କେଜାନି, ଉଛେଇ ନାଇଁ ଥିଲା। ତ ମୁଇଁ ତାପରେ ଗାଧି କରି ଆସ୍ଲା ପରେ ଏମାନେ ବାହାରି ବାହାରି ପଲାଲେ। ତାପରେ ମୁଇଁ ଭାବଲି ଚାହା ପାଏନ୍ ପିଇ ସାରସୁଁ, ଆରୁ ତାପରେ ମୁଇଁ ହିଁ କରିଦେସି ନା, ଆର୍ କାଏଁ ଯେ ହେଟାକେ ବର୍ଗିମି ବୋଲି। ପହେଲା ତ ମୁଇଁ ପଲଙ୍କେ ପୁଛା ପୁଛି କଲି, ଆରୁ ମୁଇଁ ସବୁକେ ଯତନ୍ କରି ଟିକେ ରଖିଦେମି ସବୁ ଜିନିଷ୍ କେ ବଲ। ତ ଆଏଜ୍ କିନି ମୁଇଁ ଆମର୍ କ୍ୱାର୍ଟରର ଲୁକ୍ ଚେଞ୍ଜ କରମି, ଆର୍ ଆପଣମାନେ ଲାଷ୍ଟ ପତେ ଦେଖିବେ ଭିଡ଼ିଓ। ଯଦି ଭଲ୍ ଲାଗ୍ବା, ମୋର୍ ମେହନତ ଉପରେ ଆପଣମାନକେ ଯଦି ଟିକେ ତରସ ଆସ୍ବା, ଗୁଟେ ଲାଇକ୍ ଜରୁର ସେ କରବେ, ଆର୍ ସେୟାର ବି କରିଦେବେ ଯେ ମୋର୍ ବାକି କାମ୍ ସବେ କରବାର୍ କଥା ହି। ତ ମୋର୍ ସୁନ୍ଦରୀ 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 ମୁହଁକେ ଘାଏ ମୁଇଁ ଦେଖୁଥିଲି, ଅପର ଲିପ୍ ମାନେ, ଡାର୍କ ସ୍ପଟ୍ ମାନେ ହେନ୍ତା ତ ଫିଲ୍ଟରରେ ଜନା ନାଇଁ ପଡ଼ବା, ଚିକନ୍ ଚିକନ୍ ଦିଶୁଛେ, ବାକି ରିଅଲ୍ରେ କିନି ବହୁତ ସାରା ଖୁଦୁରା ଖୁରଦୁରା ଟାଇପ୍ର ହେଇଯାଇଛେ। ଶୀତ୍ ମାସେ ହେନ୍ତା ଏଖା ହେସି, ଆରୁ ଦେହ ମନ୍ ତ କେତେ ନି କେତେ କେଚକେଚା ଦିଶି ହେ କିନି। ତ ମୁଇଁ ଭାବୁଥିଲି ମୁହଁକେ ଟିକେ ଯତନ୍ କରମି କେଁ, ମୁହଁକେ ଟିକେ ଫେସିଆଲ୍ କରମି କେଁ, ମୁହଁରେ ଟିକେ କାଣା ଲଗାମି କେଁ। ତାପରେ ସେତେ ଭିତରେ କିନି ଲାଇଟ୍ ଆସ୍ଲା, ଲାଇଟ୍ ପଲେଇଥିଲା କିନି, ତ ହେଥିର୍ ଲାଗି ମୋର୍ ମନ୍ ଭିତରେ ସେ ସବୁ ଜିନିଷ୍ ଚାଲୁଥିଲା। ଲାଇଟ୍ ଯେତେବେଲେ ଆସିଗଲା ଆର୍ ମୋର୍ ମନ୍ ଭିତରେ ସେ ସବୁ ଜିନିଷ୍ ନାଇଁ ଚାଲଲା ନା, ତାପରେ ମୁଇଁ ଆସ୍ନି ଆର୍ ଯେତେବେଲେ ଗଦିକେ ଉଚାନି, ଇ ଧୁଇଲ୍, ଏତ୍କି ଧୁଇଲ୍ କେନ୍ ଆଡୁ ଆସୁଛେ ରେ ବୁଆ, ଇ ଭିତରକେ ବୋଇନି ମୁଇଁ ଜାନିଛ। ଦେଖ ହେଁ, ମୁଇଁ ଯେନ୍ ଦେଖସି କିନି ଯେ କେତେ ସ୍ପଞ୍ଜ ବାଲା ଗଦି ମାନେ ଥିସି, ଇ ଗଦିଟା ଏତ୍କି ହାର୍ଡ ଯେ ନାଇଁ କେଁ, ପୁରା ପଥର, ପଥର ଉପରେ ଶୁଇଛେ ବଲବ। ଇ ଗଦିରେ ଶୁଇଛ କି ତମେ ଭୁଇଁରେ ଶୁଇଛ, ସମାନ କଥା। ମୁଇଁ ତ ଇଥର କିନି ସ୍ପଞ୍ଜ ବାଲା ଗଦିଟେ ଆନମି, ଯେନ୍ଟା କିନି ହାତେ ଉଁଚା ଥିସି, ହେନ୍ତା ସ୍ପଞ୍ଜ ବାଲାଟା ଗୁଟେ ଆନମି। ପଏସା ହଉ ବାକି ବଲ ତ, ପଏସା ହଉ, ତାର୍ ପରେ ଯାଇକରି ଆନମା। ଆଉ ଇଟାକେ କିନି ତଲେ ବିଛାମି, ତଲେ। ଯେନ୍ ଲକେ ପରିଥିବା ପରିଥିବା ନା, ମୁଇଁ ହେନ୍ତା ଜାନସି, ଜାନିଛ। ତାପରେ କିନି ପହେଲା ଫାବରା ଫୁବରି କରିଦେନି, ପୁଛିଦେଲି, ଭିତରକେ ନାଇଁ ପୁଛିଲି ନା, ପଲଙ୍ଗ ଭିତରେ ବି କେଚରା ହେଇଛେ, ବାକି ହେଇଛେ, ହେବାଟା ତ ହେଇଛେ। ତାପରେ ମୁଇଁ ବିଛେଇ ଦେଲି, ଆରୁ ପହେଲା ମୁଇଁ କାଣା କରସି, ଗଦି ଉପରେ କମ୍ବଲଟେ ଦେସି, ଆର୍ ହେ କମ୍ବଲ ଆମେ ହେନ୍ତା ବି ନାଇଁ ଉଢୁଁ। ଖୁବ୍ ଓଜନ, ଉଢ଼ବ ବେଲେ ନିଜେ ଉକବୁକ୍ ହେଇଯିବ, ଜାନିଛ, ହେନ୍ତା ଓଜନ। ବାକି ଚିଆଁ କରସି, ଶୀତ୍ ଲାଗ୍ସି ଏଟା ଉଢ଼ଲେ, କାଏଁଥି ଲାଗି ଯେ। ହେଥିର୍ଲାଗି ସେ କମ୍ବଲକେ ମୁଇଁ ବିଛେଇ ଦେସି, ତାର୍ ଉପରେ ମୁଇଁ ବେଡସିଟ୍କେ ବିଛେଇ ଦେସି। ଆର୍ ଯଦି ବେଡସିଟ୍କେ କମ୍ବଲ ଉପରେ ନାଇଁ ବିଛାବ ନିକେ, ସେ ବେଡସିଟ୍ ଖସରି ଖସରି ଭାଗି ଯାଏସି କିନି, ହେଥିର୍ଲାଗି ମୁଇଁ ହେନ୍ତା କରସି। ତ ଆଜ୍ ମୁଇଁ ଲୁକ୍ ଚେଞ୍ଜ କରମି ବେଲକେ ଆପଣମାନେ ଦେଖବେ। ଆର୍ ଯେନ୍ କଣ୍ଢେଇ ମାନେ ନାଇଁ ଅଛେ, କଣ୍ଢେଇ ମାନେ ବସ୍ ଦେଖବାର୍ ଲାଗି ଅଛେ, ଜାନିଛ, ହେନ୍ତା ବି ଚିରି ଦି ସାରଲେ ନା, ବସ୍ ଖାଲି ମତେ ଲୋଭ୍ ଲାଗ୍ସି। ଆମର୍ ଦିନ ଆମକେ କେନ ହେନ୍ତାଟା ମାନେ ମିଲୁଥିଲା? ଆମର୍ ଦିନେ ନାଇଁ ମିଲୁଥିଲା ଆମକେ କିନି। ମଝିଆ ବାପା ସେ ଯେନ୍ ଗଛରଟା ନାଇଁ କେଁ, ବିନ୍ଧନ୍ତି ଏଟା କରିଦି କରିକିନି ଗୁଟେ ଗୁଟେ ବନେଇ ଦେଇଥିଲା ଯେ ଆମେ ସେଟାକେ ଖେଲି ଖେଲି ବୁଲୁଥିନୁ। ଆର୍ ଆମର୍ ଟାଇମ୍ରେ ପ୍ଲାଷ୍ଟିକ୍ର ପୁତଲି ଗୁଟେ ଗୁଟେ ଥିଲା, ହେନ୍ତା ପୁତଲି ଆମେ ଜୀବନରେ ବି ନାଇଁ ଦେଖିଥିନୁ, ହେଥିର୍ଲାଗି ମୁଇଁ ସଜେଇ ସଜେଇ କରି ରଖିଛେଁ। ତ ପହେଲା ଆଏଜ୍ କିନି ମୁଇଁ ଗଡ଼ରେଜରୁ ସବୁ ସାମାନକେ ବାହାର କରମି, ଆର୍ ବିସ୍କୁଟ୍ ମିକ୍ସଚର୍ ମାନେ ନାଇଁ କେଁ ମୁଇଁ ଯାହିଁ ବି ଗଲେ ମୋର୍ ଛୁଆମାନଙ୍କର୍ ଲାଗି ଆନି ଦେଇଥିସି ଆଗରୁ ଆଗରୁ। ବାହାରଟା ଦୁକାନଟା ନାଇଁ ଖାଇଯିବେ, ଘିନି ନାଇଁ ଖାଇଯିବେ ବୋଲିକରି। ଫେର୍ ବି ଆମରଟା ମାନେ ମାନସନ୍ ବୋଲଛନ୍, ହେଇ ଦୁକାନକେ ଏଖାନ ଦିସନ୍, ଦୁକାନ ବାଲା ଘରକେ ମହାଜନ କରିଦେବେ ନା ବାଗି ଲାଗୁଛେ। ତାପରେ ମୁଇଁ ସବୁ ଶାଢ଼ୀ ପଟା କପଡ଼ା ଲତା ସବକେ ବାହାର କରି ପକାମି। ଆରୁ ଦେଖୁଛେଁ ଯେ କେନ୍ତା କେନ୍ତା କଲେ ଘରଟା ଭଲ୍ ଦିସ୍ବା ବୋଲିକରି ଯେ, ମାନେ ଭାବୁଛେଁ ଆରୁ କାଣା କର୍ମି, କାଣା ଠିକ୍ ହେବା ବୋଲିକରି। ତ କେନ୍ କାମ୍ ପହେଲା କଲେ ଠିକ୍ ହେବା ବୋଲି, ତ ମୁଇଁ ଭାବଲି ପହେଲା କିନି ସବୁ ଶାଢ଼ୀ ମନକେ ବାହାର କରିଦେସି, ଗଡ଼ରେଜ୍ ହାଲକା ହେଇଯିବା କିନି, ତ ତାପରେ କିନି କିନ୍ଦ୍ରେଇ ହେବା ବୋଲିକରି, ଜାନିଛ। ତ ସବୁ କପଡ଼ା ଶାଢ଼ୀ ମନକେ ବାହାର କରିଦେନି, ଆରୁ ଦେବ୍, ଆୟୁ, ଅଂଶୀ ସବୁ ବେଗ୍ ବେଗ୍ କରି ଯେନେ ଅଛେ କେଁ, ସବୁକେ ପୁରା ଖସରେଇ କରି ବାହାର କରି ପକାନି ମୁଇଁ ପଲଙ୍ଗ ଉପରକେ। ସବୁ କପଡ଼ା ଲତା ଯେତେବେଲେ ବାହାର କରି ସାରବ, ତାପରେ ଯାଇକରି ଗଡ଼ରେଜଟା କିନ୍ଦ୍ରିବା, ନାହେଲେ ନାଇଁ କିନ୍ଦ୍ରେ। ସେତି ଏତ୍କି ସାମାନ ଥିଲା ପରେ କିନ୍ଦ୍ରିବା ବୋଲଛ, 3 କୁଇଣ୍ଟାଲ ଓଜନ ହେବା ସେ କପଡ଼ା ଲତା। ସେ ବିଚରା ଗଡ଼ରେଜ ବୋଲିକରି ଦମ୍ ଧରିଛେ, ଅଲଗା କେନ୍ ହେଲେ ଦମ୍ ବି ନାଇଁ ଧରତା, କେବେ ନୁ ଢୁଲି କରି ମରି ଯାଇ ସାରତା ନା। ତ ମୋର୍ ଆରୁ ନାଇଁ ହେଲା, କାମ୍ ନାଇଁ ବନଲା, ପଲଙ୍ଗ ଖସରାବାର ପଡ଼ବା ବାଗି ଲାଗୁଛେ। ସୋ ଫ୍ରେଣ୍ଡସ୍, କପଡ଼ା ତ ଦେଖୁଛନ୍ ତ କେତେ ସେ ଅଛି ଯେ। ଆର୍ ଗଡ଼ରେଜ ତ ଫାଇନାଲି ମୁଇଁ ଖସରଉଛେଁ। ମୁଇଁ ଭାବୁଛେଁ କିନି ହେ କାଥି ସାଇଡ୍କେ ନିକା, ମାନେ ପୂର୍ବ ପଶ୍ଚିମ ଦିଗ ହେବା, ତ ପଶ୍ଚିମ ଦିଗ ସାଇଡ୍ରେ କିନି ମୁଇଁ ରଖମି। ତ ମୁଇଁ ମାନେ ଭିଡିଓ ଦେଖି ଦେଖା କରି ତ ଆର୍ ଦେଖ, ଯଦି ଇ ସାମନାରେ ହେ ଯେନ୍ କପଡ଼ା ରଖା ଷ୍ଟାଣ୍ଡ ଅଛି କିନି, ଷ୍ଟାଣ୍ଡ ଅଛି, ତ ହେନ ଯଦି ରଖମି କିନି, ଡାଇରେକ୍ଟ କିନି ମାନେ ଆମର୍ ବେଡ୍କେ ଦର୍ପଣଟା ଦିଶବା। ତ ଯଦି କିନି କହେସନ୍ ଯେ କିନି, ଦର୍ପଣରେ ଯଦି ନାଇଟ୍ରେ ଯଦି ବିଶ୍ରାମ ନେଲା ବେଲକେ ଯଦି ନିଜର୍ ଯେନ୍ ପରଛାଇଟା ଦର୍ପଣରେ ପଡୁଥିଲେ କିନି ଭଲ୍ ନାଇଁ ସେ ବୋଲିକରି ତ କହେସନ୍ ହେନ୍ତା ବଲ ତ ମୁଇଁ ଶୁନିଛେଁ। ତ ହେଥିର୍ ଲାଗି ମୁଇଁ ଆକ୍ଚୁଆଲି ଭ୍ଲଗ୍ ଭିଡିଓରେ ଶୁନିଛେଁ, ତନୁଜା ଦିଦିର ଭିଡିଓ ତି। ତ ହେଥିର୍ ଲାଗି କିନି ମୁଇଁ ଭାବୁଛେଁ ଯେ ଆମର୍ ଯେନ୍ ମୁଡ୍ ସାଇଡ୍ରେ ଯଦି ରଖମି ତ ପରଛାଇଟା ନାଇଁ ପଡ଼େ। ଆମେ ତ ପଲଙ୍କରେ ଶୁଇମୁ, ପରଛାଇଟା ଆମର୍ ସେତିକି କାଏଁ ଯିବା କହ? ତ ମୁଇଁ ଭାବୁଛେଁ ହେ ସାଇଡ୍ରେ ରଖିଦେମି ବୋଲିକରି। ତ ଯାଏସି ମୁଇଁ କାହାକେ ଗୁଟେ ମସ୍କା ମାରିକରି ଆନମି ଧରି, ଆରୁ ପଲଙ୍କକେ ଟିକେ ସାଇଡ୍ କଲେ ଯାଇକରି ଗଡ଼ରେଜଟା ସେନ ସମବା, ନାହେଲେ ନାଇଁ ସମେ, ମାନେ କିନ୍ଦ୍ରିବା ବୋଲ ତ, ନାହେଲେ ନାଇଁ କିନ୍ଦ୍ରେ। ତ ଯାଇକରି ଆଏସି ମୁଇଁ, ଆରୁ ତାପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ପଲଙ୍କକେ ଫିର୍ ଫାଇନାଲି ଘୁଚେଇ ଦେଲୁ, ମାନେ କାଥି ତରା ବାଟକେ। ମୁଇଁ ଭାବୁଥିଲି ସେ ତରାକେ ରଖମି ବୋଲିକରି, ଲେକିନ୍ ଫିର୍ ଭାବଲି ଯେ ନାଇଁ, ଇ ତରାକେ ଖାଥୁ। ବହୁତ ମୁସ୍କିଲ ସେ ଘୁଚେଇଛୁ, ମାନେ ପୁରା ଠେଲି ଠେଲି ଘୁଚେଇଛୁ, କାଣା କହେବ, କେତେ ଧର ସକଲେ ସେଟା ବି ଘୁଚଲା। ତାପରେ ମୁଇଁ ସେ ସାଇଡ୍କେ ଏବେକା ନେସି, ଗଡ଼ରେଜକେ ବି ରଖିଦେସି। ତ ମୋର୍ କପଡ଼ା ତ ସବୁ ଠାନଟା ଠାନେ ରଖିଦେମି। ଆର୍ ମୋର୍ ମୁହଁ ଟିକେ କିନି, କାଲିନୁ ଭାବୁଛେଁ ଟିକେ ସ୍କ୍ରବ୍ କରମି, ଆଉ ଟିକେ ହୋମ୍ ରେମିଡି ବାଲା ଜିନିଷ୍ ଲଗାମି। ରୁଖା ଶୁଖା ରୁଖା ଶୁଖା ଲାଗୁଛେ କିନି ମତେ, ହେଥିର୍ ଲାଗି। ଲାଇଟ୍ ଦୁଇଟା ବଲ୍ବ ଜଲୁଛେ, ଫିର୍ ବି ସୋଲାର ଗୁଟେ ଜଲେଇଛେଁ ମୁଇଁ, କାରଣ ଉକିଆ ହିଁ ନାଇଁ ଦିଶବାର୍ ଘରେ, ଯେତେ ହେଲେ କମ୍ ହେଇଯାଉଛେ। ପଲଙ୍କକେ ଖସରେ ଦେଲା ପରେ ଯେନ୍ ଉସତ୍ ରେ ବୁଆ କହ ନାଇଁ ନା। ତାପରେ କିନି ବନ୍ଧା ଉନ୍ନି ଟିକେ କରିଦେସି, ଆର୍ ଗଡରେଜକେ ନିକର୍ କୁନା ବାଟକେ କୁଚି ନେମି, କେନ୍ତା କରି ଜାଗା ନି ହେବା ଯେ କେନ୍ତା ଦେଖମି। ତାପରେ ପହଲା ଗଡରେଜକେ ପଛ୍ ଆଡୁ ବିଚରାକେ ଟିକେ ଫାପରି ପକାଲି ବଲ ତ, ଆର୍ ପୁଛି ପୁଛା ବି ଦେନି କପଡ଼ା ଗୁଟେ ଧରି କରି। ଆର୍ ସବୁକେ କିନି ପହଲା ମୁଇଁ ସବୁ ଘର୍ ସାରାକେ ଚୁନ୍ ଘଷି ସାରମି, ତାପରେ କିନି ପୁଛା ପୁଛି କରମି। କରିଛେଁ ବେଲକେ ପାରେକ୍ ଥି କାମ୍ ଆର୍ କରମି, ଆରୁ ତ ନୂଆଖାଇ କବାର୍ କଲା ବାଗି ପୁରା ଜାନୁଛ କିନି। ତାପରେ ଏଖଲା ଲୋକ୍ ବାହୁବଲି, ମୁଇଁ ହିଁ ମାହିଷ୍ମତି ବାହୁବଲି ବୋଲି କରି ସବ୍ ପୁରା ଠେଲି ଠେଲି ନିଗଲି ଗଡରେଜକେ। ହେନ୍ତା ବି ବହୁତ ଓଜନ ନାଇଁ ଲାଗେ ବଲ ତ, ହେଇ ଯେନ୍ ଜିନିଷ୍ ପତର୍ ଲାଗି ହିଁ ଓଜନ ଲାଗ୍ସି ନା। ଗଡରେଜ ଥି କାଣା ଅଛେ, ଗୁଟେ ଲୋକ୍ ଟେକି ଦେବା ମା, ମୋର୍ ଏନ୍ତା ହେଲେ ଗୁଟେ ଲୋକ୍ ଟେକି ଦେମି ମୁଇଁ ପୁରା, ହେନ୍ତା ମୁଇଁ ତାକତ୍ ଅଛି। ବାକି ହେଟା ଅଲଗା କଥା ଯେ ମୁଇଁ କାହାକେ ପିଟି ନି ପାରେ। ତ ଇନ ତାପରେ କିନି ହେଇଗଲା ଜାଗା ଆରୁ ସମଦମ୍ କନି। ବାକି ମତେ ଲାଗୁଛେ ଯେ କିନି ଫେର୍ କିଛି ନା କିଛି ଗୁଟେ କମି ରହିଯାଇଛେ ବୋଲିକରି। ତ ପଛଆଡ଼ର ଯେନ୍ କିଲା ଖୁଟି ମନକେ କିନି ସବୁ ଘିଚି ଘୁଚା କରି, ସେ ଯେନ୍ ପଛଆଡ଼େ ଯେନ୍ ପର୍ଦା କାଣା କା ଷ୍ଟିକର୍ ଯେନ୍ ନାଇଁ ଚିପକେଛେ, ହେ ଷ୍ଟିକର୍କେ ବି ଘିଚି ଦେସି। ତ ତାପରେ କିନି ସବୁ ଜିନିଷଟା ସେ ଆଡ଼ଟା ବାହାର୍ କରି ପକାମି। ହେଆଡ଼େ ଥିଲେ ହେଲେ କିଏ ଦେଖବା ନି କେଁ, ଗଡରେଜ୍ ତ ଆଡ଼ି ହେବା ଆର୍ କିଏ ଦେଖବା? ଆର୍ ସାଇଡ୍ ଯେନ୍ କପଡ଼ା ଲତା ଯେନ୍ ନାଇଁ ରଖା ହେଇଛେ କେଁ, ହେ କପଡ଼ା ଲତା ହେନିକେ ଏଖା ଥିବା, ଗଡରେଜ୍ ଟେକି ହେବା ବେଲକେ କିନି ଅସନା ଅସୁନ୍ଦର ଟାଇପ୍ର ନାଇଁ ଦିଶେ ନା ନି କେଁ? ତ ସାଇଡ୍ ବାଟକେ ରହେବା ବେଲେ ବି ଠିକ୍ ହେବା, ମୁଇଁ ହେନ୍ତା ଭାବୁଛେଁ। ଆରୁ ବାହାର୍କେ ନି ବାହାର୍ କରେ ନା। ମୁଇଁ ଭାବୁଥିଲି ସାଇଡ୍କେ କିନି ସେ ଆଲନା ଟାଇପ୍ର ଗୁଟେ ବନାମି ବୋଲିକରି, ଲେକିନ୍ ନି ବନା ହେନା। ଆର୍ ବନାଲେ ବି କିନି ଗଡରେଜକେ ଫେର୍ ଆର୍ କେନ୍ ଆଡ଼କେ ଖସରାମି? ଇନିକେ ତ ଅଛି ଆର୍ ଇନିକେ ହିଁ ଥିବା। ଯଦି ବନାମି ବେଲେ ବି ଇନିକେ ହିଁ ଥିବା, ଆର୍ ଗଡରେଜକେ ନାଇଁ ଚେଞ୍ଜ କରେ ନା, ହେନିକେ ରଖମି। ତ ପହେଲା ତ ଦେଖୁଛ, ଗଡରେଜକେ ସାଇଡ୍ କରିଦେନି। ଗଡରେଜକେ ସାଇଡ୍ କରି ସାରଲା ପରେ କିନି ମୁଇଁ ଟେଡି ବିୟର୍କେ ଚିପକାନି। ଏବେ ଭଲ୍ ଦିଶଲା କେଁ? ମତେ ତ ଭଲ୍ ଲାଗୁଛେ ବଲ ତ। ଇ ସାଇଡ୍ରେ କିନି ପୁରା ଖୁଲା ଏରିଆ ହେବା, ଯେନୁ କି ଆମେ ବସିକରି ଭାତ୍ ଭୁତା ଖାଇ ପାରମୁ। ଆଉ ଇ ଯେନ୍ ଫ୍ରିଜକେ କିନି ଇଟାକେ ମୁଇଁ ବାହାରକେ ଟ୍ରାନ୍ସଫର କରମି, ତାରପରେ କିନି ଘର୍ ପୁରା ମେଲା ମେଲା ଖୁଲା ଖୁଲା ହେଇଯିବା ନି। ବାକି ଯାହା କହ କିନି ମୁନା ଝୁଲା ମୋର୍ କେବେ ନେଇ ଗଲା ତ, ଇ ଖୁଟି ଥି ଗୁଟେ ମୁନା, ସେ ଖୁଟି ଥି ଗୁଟେ ମୁନା। ସେ ମୁଇଁ ଭାବୁଛେ କିନି ସବୁ ମୁନା ଝୁଲାକେ କିନି ଇ ଟିଭି ଷ୍ଟାଣ୍ଡର ଯେନ୍ ଇଟା ଅଛି, ଇନ ସବୁ ସାଇଜ୍ ସାଇଜ୍ କରି ରଖିଦେମି। ହଁ, ଗୁଟେ ବିହାର ନାଁ ଖାଲି, ବାକି ସବୁ ସକଲିବାର ଗାଁ ଜାନୁଛ। ବିହାର ନାଁ ଖାଲି, ବିହାକେ ବଦନାମ କରାଯାଉଛି। ବାକି ଆକ୍ଚୁଆଲି ଯେନ୍ତା କି ଆମେ ଗୁଟେ କାରଣ ବନବା ବେଲେ ଯେନ୍ତା ଆମେ ଗୁଟେ ଘରକେ ଗାଁ ଯାଏସୁଁ, କନୁଆ ଯାଏସୁଁ, ବିନା କାରଣରେ ଆମେ କେବେ ନାଇଁ ଯାଉଁ। ଦେଖ, ଆଗେ ଦେବ୍ ଥିଲେ ବେଲେ କିନି ଟିକେ ଇରିଟେଟ୍ ହେଇଯିମି ଯେ ନାଇଁ, ମତେ ଭଲ୍ ନାଇଁ ଲାଗ୍ବା ଇନେ, ଆରୁ ସବୁବେଲେ କଲ୍ କଲ୍ ବେଲେ କିନି ମଝିଆ ବାପା, ମଝିଆ ମା, ଆମେ ସାନ୍ଲି ମାକେ ବୋଲବେ, ହଁ, ପଲେଇ ଆମର୍ ଘରେ 2-4 ଦିନ ରହିଯିବୁ ବୋଲିକରି। ହଁ, ତ ମୁଇଁ ପଲେଇ ଯିମି ସେନକେ 2-4 ଦିନ ରହିବାର୍ ଲାଗି। ଏ ଦେଖ, ଏଇଥର ଦେବ୍ ନାଇଁ ନା ବୋଲିକରି କିନି ମାନେ ଟେନସନ୍ କିଛି ହେ ନାଇଁ ନା। ଫୋନ୍ କଲେ ଯଦି ଫୋନ୍ରେ ଝଗଡ଼ା ଝୁଗଡ଼ି ଲାଗବ, ତ 2-4 ଦିନ ଫୋନ୍ ନାଇଁ କର, ସିଧା କଥା ନି, ଖତମ୍। ତ ମୁଇଁ ଯାଉଛେଁ କେଁ କହ? 6 ମାସ୍ ହେଇଗଲା ନା, ଅଗଷ୍ଟ, ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର, ଡିସେମ୍ବର, ହେତି ଜାନୁଆରୀ, ଫେର୍ ଫେବୃଆରୀ ହେବା ନା। ତ ମତେ କିନି କେତେ ନି କେତେ ନୁରୁଛନ୍, ଆ, ଆ, ଆ ମଝିଆ ବାପା ଆନି ଯିମି କେଁ ବୋଲୁଥିଲା ହେଦିନ। ତ ମୁଇଁ ନାଇଁ, ମୁଇଁ ନାଇଁ ଯାଏନି। ଆମ ମଝିଆ ମା, ଆମ ସାନ୍ଲି ମା ବି କେବକେ ଆସ୍ବୁ, ଦେଖି ବି ନାଇଁ ଆସ୍ବାର୍ ନା, ଆରୁ ହାତ୍ ବି ଖଣିଆ ହେତିନି ଦେଖିଆ। ତ କାଏଁ ଯେ ଦେଖି ଯିମି ଫେର୍, ଭିଡିଓ କଲ୍ ଟିକେ ଦେଖି ଦେନା ବଇନି ମୁଇଁ। ମାନେ ବିନା କାରଣରେ ଆମେ କାର୍ ଘରକେ ଯାଉଁ ବି ନାଇଁ। ଦେଖ, ବୁଆ ମା ଘରକେ ବି ନାଇଁ ଯିବାର୍ ହେ। ତାପରେ କେନ୍ ବେଲେ ଦେଖ, 5 ବର୍ଷ କେ 10 ବର୍ଷ ଘୁଲି ଯିବାର ମାମୁଁ ଘରେ କିନି, ବେଲେ ମୋର୍ ଶଶୁରର ତାକର ସଡ଼ୁ ଆସ୍ବୁ, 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 ଆସ୍ବୁ ବୋଲିକରି 5, 5, 10, 10 ବରସ୍ ମତେ କହେଲେ, ଲେକିନ୍ ମୁଇଁ କେବେ ଯାଇ ନି ପାରଲି। ତାର୍ ଘର୍ ସମା ଗୁଟେ କାରଣ ବନଲା ବୋଲି ଗନି। ତ ହେନ୍ତା ବିହା ଗୁଟେ କାରଣ ବନୁଛେ ବୋଲିକରି ମୁଇଁ ଘର୍ ସକଲୁଛେ, ନାହେଲେ ତ କେନ୍ ଦେଖୁଛେ ନି ବୋଲତି। ସବୁ ଜିନିଷର ଗୁଟେ କାରଣ ଥିସି ନେ। ଚାଲ, ରଖା ରୁଖି କରସି ଜଲଦି ସେ। ଆପଣମାନେ ଭିଡିଓ ଦେଖନ୍। ସବୁ ଜିନିଷ୍କେ ଯେନ୍ ଅନଲୋଡ୍ କରିଛେଁ, ହେଇଟାକେ ଫେର୍ ଥରେ ତ ହେନ ରଖବାକେ ପଡ଼ବା। ଟେଡି ବିୟର୍କେ କିନି ଟିକେ ସାଇଡ୍କେ, ତଲେ ଟିକେ କରିଦେସି, ମାନେ ଯେ କିନି ନାଇଁ ସୁବିଧା ହେଲା, ତ ହେଥିର୍ ଲାଗି ଭଲ୍ ନାଇଁ ଦିସ୍ଲା ବୋଲେ ତ, ବେଲେ ଟିକେ ମତେ ନାଇଁ ଜମଲା, ହେଥିର୍ ଲାଗି କିନି ଉପରେ ଟିକେ ପିଟି ଦେଲି। ଆଉ ଇନିକେ କିନି ରିଲ୍ସ ଭିଡିଓ ବନାଲେ ବି ବହୁତ ସୁନ୍ଦର ଭ୍ୟୁ ଆସ୍ବା। ମୁଇଁ ସବୁ କିନି ଭାବି ଚିନ୍ତି କରି ନାଇଁ କେଁ ଇ କରିଛେଁ ବୋଲ ତ। ତ ପହଲା ମୋର୍ ପର୍ସକେ ଦେଖିନି, ପର୍ସରେ କିନି ପଇସା ପତର୍ ଅଛି କି ନାଇଁ ରେ ବୋଲି କରି, ଚିଲର୍ଟା 2-4 ଟଙ୍କା ଥିଲା। ଦେଖିକରି ମତେ ଏନ୍ତା ଗୁଲଗୁଲା ଲାଗ୍ଲା ଯେ ମୁଇଁ ଏତ୍କି ଗରିବ୍ ହେଇଗନି ନା କିରେ ବାଗି ଲାଗ୍ଲା ଜିନିଷ। ମୁଇଁ ଆର୍ ହାତେ ଆର୍ ପଇସା ପତର୍ ନାଇଁ ନା। ଆଗେ ମୁଇଁ 2000, 3000 ହାତେ ପଏସା ରଖୁଥିନି ବଲ ତ, ଏବେ ସବୁ ମୋବାଇଲରେ ରଖ୍ସି, ପଏସା ହାତେ ନି ରଖେ। ହାତେ ରଖ୍ଲେ ବହୁତ ଖର୍ଚ୍ଚା ହେସି ବାବୁ, ହେଥିର୍ ଲାଗି ଭାବି ଭାବି କରି ଏଖା ମୁଇଁ ସବୁ ଜିନିଷ୍ କରସି। ବହୁତ ଦୂରର ଭାବସିଁ କିନି, ହେଥିର୍ ଲାଗି। ତାପରେ ମୋର୍ ଶାଢ଼ୀ କପଡ଼ା ଲତା ସବୁକେ କିନି ମୁଇଁ ହେନ ରଖିଦେଲି। ଆର୍ ମୁଇଁ ଥର କିନି ନନୀର୍ ବିହାଥି ଶାଢ଼ୀ ନାଇଁ ବି ଘିନନା ବୋଲଛେଁ। କେନ୍ଥିର୍ ଲାଗି ଜାନିଛ କିନି, ଏତ୍କି ସାରା ଶାଢ଼ୀ ତ ଅଛେ, ଫେର୍ କାଏଁ ଯେ ଘିନିମି କହ, ଆରୁ କାଏଁ ଯେ ବେକାର୍ ବେକାର୍ ଗଡ଼ରେଜକେ ପିନ୍ଧଉଥିମି କିନି କହ, ତ ହେଥିର୍ ଲାଗି ନାଇଁ ବି ଘିନନା ବୋଲଛେଁ। ଗୁଟେ ବିହା ତ ଆର୍ କେନ ଆମେ 10ଟା ବିହା ନାଚି ଯିମୁ ଯେ ବୁଆ, ଗୁଟେ ବିହାଥି ଏତ୍କି ଗୁରା ଶାଢ଼ୀ ଅଛେ, ଯଦି ଛନେ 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 ପିନ୍ଧିଦେଲେ ଲୋକ୍ ଭାବବେ ଯେ ଏ ରେ କେତେ ମହାଜନ୍, ଇ ଘରଥି ଶାଢ଼ୀ କି ଶାଢ଼ୀ ବୋଲୁଥିବେ ନି। ତ ହେଥିର୍ ଲାଗି ମୁଇଁ ଭାବୁଛେଁ ନାଇଁ ଘିନେନା ଇଥର, ଆର୍ କାଏଁ ଯେ ଘିନି ଯିମି ନି କେଁ। ତ ବସ୍ ସେଟା ଥିଲା କଥା। ତାପରେ ବେଗ୍ ବସ୍ତା ସବୁ ଭରିଦେନି କୁଚି କୁଚା କରି, ଆରୁ ଯେନ୍ ଯେନ୍ ଜିନିଷ୍ ପତର୍ ସବୁ ଟିକେ ଠାନ୍ ଭଟା ହେବା କେଁ ବେନି ଯେ ଠାନ୍ ବିଲକୁଲ୍ ନାଇଁ ହୁଏ। ଗଡ଼ରେଜରେ ଯେତେ ଠାନ୍ ବନେଇ ଦେଖ, ଫେର୍ ଠାନ୍ ନାଇଁ ଏଖା ହୁଏ। ଆରୁ ଇଥର କିନି ମୁଇଁ ସପିଂ କରି ନାଇଁ ଜାନାଲି ବଲ ତ, ଆରୁ ପଚରଉଥିଲେ ମତେ ଯେ ତମର୍ ଜୁଆଁ କାଣା କାମ୍ କରସନ୍ ବୋଲି, ତ ମୁଇଁ ନାଇଁ ଜାନେ, ଆରୁ ମୁଇଁ ଇଛନ୍ କହେବାର୍ ଲାଗି ନାଇଁ ଚାହେଁ। ତ ହେଥିର୍ ଲାଗି ଛାଡ଼ି ଦିଅ ସେ କଥା, ଛାଡ଼ଲା କଥା ଛାଡ଼ି ଦେଇଥାଅ, ପଛେ ମୁଇଁ ଡିସ୍କସ୍ କରମି ସେ କଥା ମନ୍ତି, ଆଜ୍ ସେ କଥା ମାନେ ନାଇଁ କହୁଁ। ତ ସବୁ କପଡ଼ା ତ ଆମେ ହତି ଚୁତା କରି ଭରିଦେନି ଆରୁ ଗଡ଼ରେଜରେ। ତ ବସ୍ ଆମର୍ ଲୋଡ୍ ଅନଲୋଡ୍ ସବୁ କାମ୍ ସରିଗଲା ହେଁ। ତ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରୁ ବି ଦେଖାମି କେନ୍ତା ଦିଶୁଛେ ଯେ। ଆରୁ ପହଲା ତ ସବୁ କାମ୍ ସାରସି ନି କେଁ, ଆର୍ ସିଆଡ଼େ ଫେର୍ କେଚରା ଜବଡ଼ା ଅଛି ଯେ ହେଇଟା ସକଲା ବଟଲା ନାଇଁ କରମି ନା ବୋଲଛ। ଚାଲ ଫେର୍ ଇଟା ଗୁଟେ ଲାଷ୍ଟ ଜିନିଷଟେ ରହିଯାଇଛି। ଆର୍ ଇଟାର କେଚରା, ଇଟା ଯେନ୍ ଗଡ଼ରେଜ ଚପାତି ଯେନ୍ ପଡ଼ିଥିଲା ନି କେଁ, କେତେ ବର୍ଷ ହେଲା ନା ଜିନିଷ, ଯେନ୍ ବର୍ଷେ କିନି ଆମର୍ ଅଂଶିକା ଟିକେ ପାଇ କରା ହଉଥିଲା ଆର୍ ସିରମେଣ୍ଟ କରିଥିନୁ, ହେ ବର୍ଷ ନୁ କିନି ମୁଇଁ ଗଡ଼ରେଜକେ ଖସରେ କରି ନାଇଁ ବନ୍ଧାବାର୍। ରୁମାଲ୍ ଗୁଟେ ଫେର୍ ମୋର୍ ମଉସା ବେଟି ନେଇଥିଲା ଜିନିଷ, ପେନି ଆଜ୍ କେତେ ଦିନ ଗଲା କେ ସେଟାକେ ଫେର୍ ଯତନ କରିମି ଆର୍ ଧୁଇ ଧୁଆ କରି ରଖମି। ତ ଏତ୍କି ସାରା ଧୁର୍ଲା ମାନେ ବାହାରିଛେ ଆରୁ ହେ ଫ୍ରିଜ୍ ମନକେ କିନି ହେ ସାଇଡ୍ରେ ଖସରେ ଦେମି। ତାପରେ ଟିକେ ଜାଗା ହେବା ବୋଲ ତ, ଜାଗା ବନବା ଠିକ୍ ହିସାବରେ ନି କେଁ। ଲୋକ୍ ବାକ୍ ମାନେ ଆସବେ ବେଲେ ବି ଟିକେ ସୁବିଧା ହେବା। ତ ଇଟା ଖସରା ବାରେ କିନି ମୋର୍ ବଜା ବାଜି ଯାଇଛେ ରେ ବୁଆ, ଇଟାକେ ନାଇଁ ଖସରେ ପାରନି ମୁଇଁ, ଯେନ୍ତା ହେଇଛେଁ ଯେ ନାଇଁ କହନା। ଗୋଡ଼ ଖସରି ଖସରି ଯାଉଥିବା, ସେ ଯେନ୍ ତାର୍ ଷ୍ଟାଣ୍ଡ ନାଇଁ ଅଛେ, ହେ ଷ୍ଟାଣ୍ଡରୁ କିନି ଗୋଡ଼ ଖସରି ତେଲ୍ ଖସରି ତେଲ୍ ଯାଉଥିବା, ଯେତେ ଥର ଖସରାମି ବେଲେ ହେତେ ଥର ତ ହେନ୍ତା ଥି ମୋର୍ ପୁରା ମାନେ ମୁଡ୍ ଖରାପ୍ ହେଇଯାଉଥିଲା। ତ ଇନା ମୁଇଁ ଉଜା ବନ୍ଧା କରିଦେନି। ତାପରେ ବୋର୍ଡ ମନକେ ବି ପିଟବାର୍ ଅଛେ, ଫ୍ରିଜ୍ ସେ ଆଡ଼କେ ଗଲେ ବୋର୍ଡ ନାଇଁ ଖେଟେ କିନି, ବୋର୍ଡକେ ବି ଖସରାବାର୍ ପଡ଼ବା ମତେ। ସୋ ଫ୍ରେଣ୍ଡସ୍, ମୁଇଁ ଟିକେ ପରେ କଥା ହେମି ଆପଣମାନଙ୍କ ସାଙ୍ଗେ, ଆର୍ ଟିକେ ପରେ ଭିଡ଼ିଓ ଦେଖାମି, କାରଣ ମୁଇଁ ୱାରିଂ କାମ ଟିକେ ମୁଇଁ ସାଇଡ୍ ଦେସି, ଆରୁ ସେଟା ଦେଖି ଦେଖି ବୋର୍ ନାଇଁ କରେ ନା। ମୋର୍ ମୋବାଇଲ୍ ଥି ବି ଚାର୍ଜ ସରିଗଲା, ତ ମୁଇଁ ପହଲା କିନି ଇଟା ମୁଇଁ ପହଲା ରଖା ରୁଖି କରସି, ତାପରେ ମୁଇଁ ଆପଣମାନଙ୍କୁ ଭିଡ଼ିଓରେ ଦେଖଉଛେଁ। ତ ସେତେବେଲେ ତକ୍ ଫାଇନାଲି ମୋର୍ ସବୁ କାମ ସରଲା। ଇଟା ଇଗ୍ନୋର ମାରନ୍, ଇଟାକେ ପୁରା ମାନେ ଦେଖନ୍ ହିଁ ନାଇଁ। ଆରୁ ଟିଭି ଯେନ୍ ଆମର୍ ଅଛି କିନି, ସେଟାକେ ମୁଇଁ ପିଟମି ଇନିକେ, ପୁରା ଆମର୍ ବେଡ୍ର ଜଷ୍ଟ ସାମନାତି। ହେଟା ଅଲଗା କଥା, ଆମେ ରିଚାର୍ଜ ନାଇଁ କରବାର୍ ଟିଭିର। କିଏ ପାରେ ହେତେ ରିଚାର୍ଜ ପଇସା ଖର୍ଚ୍ଚା କରେ? ସେ 300-300 ଟଙ୍କା ରଖମି ବେଲେ ମୁଇଁ କରୋଡ଼ପତି ହେଇଯିମି ଦିନଟେ। ତ ମୁଇଁ ବ୍ୟାକ୍ କ୍ୟାମେରାରୁ ଦେଖଉଛେଁ। ଦେଖାସି, ଦେଖି ପକନ୍ କେନ୍ତା ହେଇଛି ଯେ। ଆକ୍ଚୁଆଲି ମତେ ଭଲ୍ ଲାଗଲା। ତ ପହଲା ଏଣ୍ଟ୍ରି କଲା ବେଲକେ ପଲଙ୍ଗ, ଜଷ୍ଟ ଟିକେ ସାମନାତେ ଗଡରେଜ ଆର୍ ଫ୍ରିଜ୍ ଇ ସାଇଡ୍ରେ। ଆମର୍ ବେଡରୁମ୍ ମୁଇଁ ଚେଞ୍ଜ କରିଛେଁ, ଆପଣମାନଙ୍କୁ କେନ୍ତା ଲାଗଲା ଜରୁର ସେ କମେଣ୍ଟ କରି କରି ଜଣାବେ। ଆର୍ ଇ କାଥିକେ କିନି ମତେ ଲିପବାର ଅଛି, ଯେନ୍ଟା କି ମ୍ୟାଟ୍ ଦିଶୁଛେ, ତ ସେଟା ନେକ୍ସଟ ଆର୍ କେବେ ଭ୍ଲଗ୍ ଭିଡ଼ିଓରେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆରୁ ମୁଇଁ ଯାସି ଖାଇ, ବାସି ଭାତ ଅଛି, ମତେ ବି ଭୋକ୍ ଲାଗଲା ନା ଜୋରସେ। ଆରୁ ମୋର୍ ମୁହୁଁର ତ ଟିକେ ଯତନ ନେମି ବୋଲିକରି ଭାବୁଛେଁ, ଲେକିନ୍ କେତେବେଲେ ହେଇପାରୁଛେ ଟାଇମ୍ ବୋଲଛ। ଦେଖସି ଫିର୍ ବି ଟାଇମ୍ ହେବା ବେଲେ ଆଜ୍ ଟିକେ। ବାକି କେନ୍ତା ଲାଗଲା ଏଇଥର? ଯେନ୍ ହେନିକି ଯେନ୍ ସେ ଘୁଡ଼ାରଟା ଯେନ୍ ଗୁଟେ ଡିଜାଇନ୍, ଗୁଟେ ଗାଁର ଡିଜାଇନ୍ର ଯେନ୍ ପୋଷ୍ଟର ନାଇଁ ଥିଲା କେଁ, ସେଟାକେ ମୁଇଁ ଭାବୁଛେଁ ହେ ସାଇଡ୍ରେ ପିଟମି। ତ ପୂର୍ବ ଦିଗର ଜଷ୍ଟ ରାଇଟ୍ ସାଇଡ୍ରେ, ତ ହେ ସାଇଡ୍ରେ ହେବା କି ନାଇଁ ଯେ ଠିକ୍ ଯେ ମୁଇଁ ନାଇଁ ଜାନେ, ବାକି ବାସ୍ତୁ ହିସାବେ ଦେଖମି। ଆରୁ ନର୍ଦିବାର ଘୁଡ଼ାର ଯଦି କିନି ଚିତ୍ର ବାସ୍ତୁ ହିସାବରେ ଯଦି ପିଟଲା ପରେ, କହେସନ୍ ଯେ କିସ୍ମତ ବି ହେନ୍ତା ନର୍ଦିସି ବୋଲିକରି, ତ ଟ୍ରାଏ କରମି ମୁଇଁ। ଆରୁ ଇ ସାଇଡ୍ରେ ତ ଟିଭି ରଖମି, ଆରୁ ଯେନ୍ ମୋର୍ ଛୁଆର ଯେନ୍ ଟ୍ରଫି ଫ୍ରଫି ଥର ଫେର୍ କାଁ କାଁ ଏତେ ଭାଗ ନେମି ବୋଲଛେ, ତ ସେଥିର୍ ଲାଗି କିନି ଗୁଟେ ଜାଗା ବନାମି। ତ ଆମର୍ କ୍ୱାର୍ଟର ତ ଚାହିଁଲେ କାଣା ନାଇଁ ହେଇପାରେ, ସବୁ ହେଇଯିବା। ତ ବସ୍, ଚାଲୁନ୍ ଫିର୍ ଭାତ ଖାଏମା। ରନ୍ଧା ବଢ଼ା ନାଇଁ କଲି ବୋଲି ସିନା ଏତ୍କି ଗୁଡ଼ା କାମ୍ କରି ପାରଲି, ନାଇଁ ହେଲେ ମୁଇଁ ରାନ୍ଧି ବାଢ଼ି ପାରସି ବୋଲଛ କେଁ? ଇଟା ତାପରେ କାଲିର ଭାତ୍ ଥିଲା ବୋଲ ତ, ରାତିର ଭାତ୍ ଥିଲା ଆରୁ ଖଟା ଥିଲା। ଅଂଶିକା ଭାତ୍ ଖାଏମି ଆରୁ ଯିମି ବୋଲୁଥିଲା, ଲେକିନ୍ ସେ ଭାତ୍ ନାଇଁ ଖାଇଲା। ଯଦି ସେ ଭାତ୍ ଖାଇଥିତା ବେଲେ ମୁଇଁ ଭାତ୍ ରାନ୍ଧବାକେ ମତେ ପଡ଼ିଥିତା ନା ବୋଲ ତ, ତୁନ୍ ନାଇଁ ରାନ୍ଧିଥିଲେ ବି। ତ ଇଟା ମୁଇଁ ଗରମ୍ କରମି ଆର୍ ମୁଇଁ ଖାଇଦେମି ଆରୁ ଭିଡିଓଟାକେ ଇନ ଏଣ୍ଡ କରମି। ଦେଖା କରମି ଫେର୍ ଗୁଟେ ଭିଡିଓରେ। ଆରୁ ଦେଖ, ମତେ ଭୋକ୍ ଜୋରଦାର ଲାଗଲାନ। ଏତ୍କି ସାରା କାମ୍ କଲା ପରେ କେନ୍ ମଣିଷକେ ଭୋକ୍ ନାଇଁ ଲାଗେ ରେ ବୁଆ? ମୁଇଁ ତ ଭୋକର୍ ମାରେ ପୁରା ଛଟପଟ ଲାଗି ଯାଉଥିଲା। ଥାଲି ବି ନାଇଁ ମିଲଲା ତ ମୁଇଁ ଖୁରିରେ ହିଁ ଖାଇ ପକାମି ନା, ଜାନିଛ। ଆର୍ ମତେ ବହୁତ ଜୋର୍ ଭୋକ୍ ଲାଗଲା ନା, ମତେ ମାନେ ଭୋକ୍ ଟିକେ କଣ୍ଟ୍ରୋଲ ନାଇଁ ହୁଏ। ଆରୁ ଜାନିଛ, ସକାଲେ ତ ବିସ୍କୁଟ ମିକ୍ସଚର ହିଁ ଖାଇଥିଲି, ବହୁତ ହେଭି କିଛି ବି ନାସ୍ତା ନାଇଁ କରିଥିଲି କିନି କହ, ତ ହେଥିର୍ଲାଗି ମତେ ଭୋକ୍ ଲାଗିଗଲା। ଆର୍ ଟାଇମ୍ ବି ହେଇଥିଲା ନା ଖାଏବାର୍, ତ ଆଚାର୍ ଟିକେ ଆର୍ ଖଟାରେ ମୁଇଁ ଖାଇଦେମି। ଆରୁ ମୁଇଁ ଯେନ୍ତା ହେଲେ ବି ଖାଇଦେସି, ଏନ୍ତା ନାଇଁସେ। ମୁଇଁ ତ ମୋର୍ ମା ଘରତି ଥିଲା ବେଲେ କିନି ପୁଡ଼ା ବରି ଗୁଟେ ବି ପୁଡ଼େଇ କରି ଖାଇଦେମି, ପାପଡ଼ ଗୁଟେ ବି ପୁଡ଼େଇ କରି ଖାଇଦେମି, ସୁଖା ସୁଖା ବି ରଟକି ପକାହେ, ଜାନିଛ। ମୁଇଁ ହେନ୍ତା ନାଇଁସେ ଯେ ମୋର୍ ବାପା ଘରେ ଥିଲା ଘର୍ ବୋଲି କରି କିନି ମୁଇଁ ଭଲ୍ ଭଲ୍ଟା ଖାଉଥିଲି, ହେନ୍ତା ନାଇଁସେ। ମୁଇଁ ତ ମୋର୍ ବୁଆ ଘରତି କିଛି ବି ନାଇଁ ଖାଉଥିଲି, ଏନେ ପଛେ ଖାଏସି। ତ ରହେସି ମୁଇଁ, ବାଏ, ଧନ୍ୟବାଦ।